ବନ୍ୟା ବାତ୍ୟାରେ ହେବାଟେ ଘର ଦ୍ୱାର ବୁଡ଼ି ଯିବାକେ ବେଲ୍ ନାଇଁ, ବାକି ଇ ଗାଁର ଲୋକେ କିଏ କହେବା, ଇଆଡ଼େ ନାଟ ଦେଖୁଛ ଛତା ଓଢ଼ି ଓଢ଼ି। ଆଉ ସେ ନାଟ୍ୟ ଜଗତର ଫେମସ୍ କମେଡିଆନ ଯୋଗେନ୍ଦ୍ର ବାହୁବଲୀକେ ତାର୍ ଗେଡ଼ା ନେ ଏକା ଦେସି ଯୋଗରେଇ। ଆଉ ମାମୁଁ ହର୍ ଗାଁ ନେ ନାଟ ହେବା ଆର୍ ମୁଇଁ ନି ଦେଖି ଯିବି ବେଲେ ହେବା କେଁ? ତ ଗାଇଜ୍, ପାର୍ଟ 1 ଭିଡିଓରେ ଦେଖିଥିବ କି ମୁଇଁ ଆସିଛେଁ ଖୁରସେଲଗୁଡ଼ାକେ ନାଟ ଦେଖବା ଲାଗି। ରହ ରହ, ହରବର ନି ହୁଅ, ଷ୍ଟାର୍ଟିଂରୁ ଦେଖଉଛେଁ। ତାପରେ ଗାଇଜ୍, ମୁଇଁ ପଲେଇ ଆସି ମୋର୍ ନାନୀ ଘରକେ, କେଁ ଯେ କି ଆଜି ମୋର୍ ଭଞ୍ଜାର ବାର୍ଥଡେ ନି ଥେ, ଯେ ସୁଖେ ସୁଖେ ସେଲିବ୍ରେସନ କରି ପକାସୁଁ। ବାର୍ଥଡେ କେକ୍ ଖାଇ ସାରଲା ପରେ ଭଞ୍ଜା ଆମର୍ ଲାଗି କରିଥିସନ୍ ଚିକେନ ପାର୍ଟି। ଚିକେନ ଖାଇକର ପଲେଇ ଯାଏସୁଁ ଆମେ ନାଟ ଦେଖି। ଆଉ ଇଟା ହଉଛନ୍ ଆମର୍ ଖୁରସେଲଗୁଡ଼ାର ଭ୍ଲଗର ବୁବା, ମୋର୍ ଭଲିଆ ସପୋର୍ଟ କଲ ବେଲେ ଖୁବ୍ ଆଗକେ ଯିବା। ତାପରେ ମୋର୍ ଫଲୋଅର୍ସ ଭାଇ ମାନେ ଫଟୋ ଗୋଟେ ହଉଦା ବଲସ ଯେ ଫଟୋ ଗୋଟେ ହେଇଯାଇସି। ତାପରେ ରଞ୍ଜା ଭାଇ ଧରି ଆନସି ଆମକେ ଗାର୍ଲସ ହଷ୍ଟେଲକେ ଗୁପଚୁପ୍ ଖାଇବା ଲାଗି। ଆଉ ଆମର୍ ବୁବା ଖାଇ ଦଉଥିସନ୍ ନୂଆ ଷ୍ଟାଇଲ୍ ନେ ଗୁପଚୁପକେ ଗପ୍ ଗପ୍। ଗୁପଚୁପ୍ ଖାଇ ସାରଲା ପରେ ଆମେ ପଲେଇ ଆସୁଁ ଚାଟ୍ ଖାଇବା ଲାଗି। ଲେକିନ୍ ରଞ୍ଜା ଭାଇକେ ଲାଗୁଥିସି ଦୁଇ, ଯେନ୍ତା କର ତୁଇ ବଲିକର ଖାଇ ଦେସି ନା ମୁଇଁ। ତମ୍ ମାନେ ଆର୍ କାଣା ଦେଖୁଛ? ଧର, ମୋର୍ ଭିଡିଓ ଦେଖି ଦେଖି ଭୋକ୍ ଲାଗୁଥିବା ନା, ଖାଇଦିଅ। ତାପରେ ଆମେ ପଲେଇ ଆସୁଁ ନାଟ୍ୟ ଜଗତର ଫେମସ୍ କମେଡିଆନ ଯୋଗେନ୍ଦ୍ର ବାହୁବଲୀ ପାଖେ। ଆଉ ସତ୍ କଥା ଗୋଟେ କହେବି କେଁ? ଯୋଗେନ୍ଦ୍ର ବାହୁବଲୀ ଆର୍ ଲିଙ୍ଗ କୋଟପା ଆଗ ଯମୁନା ବାହାଲର ନାଟ ନେ କାମ କରୁଥିଲେ, ଏବେ ସୁନା ବୋରଗୁଡ଼ା ନାଟ ନେ କାମ କରୁଛନ୍। ଇ କଥା କିଏ କିଏ ଜାନିଥିଲ ଯେ କମେଣ୍ଟ କର। ଦାସୀ ମାନଙ୍କର ନାଚବାଟା ଦେଖିକର ସବକେ ଲାଗୁଥିସି ମଜା। ହେଲେ କିଏ ଜାନିଛେ ଇ ମଜାଟା ସଜାରେ ପାଲଟି ଯିବା ବଲିକରି। କେଁ ଯେ କି ବନେ ଅସଲ ବେଲକେ ସେ ପେନ୍ ମାରିକରି ଡିଷ୍ଟର୍ବ କରିଦେସି। ପେନ୍ ମାରୁଥିଲେ ଫୁନି କିଏ ଛତା, କିଏ ଚୋକି, କିଏ ପଟି ଉଡ଼ି ଉଡ଼ି ଦେଖୁଥିସନ୍ ନାଟ। ତାପରେ ହେଇଯାଏସି ମୋର୍ ମୁଡ୍ ଟେନସନ୍, କେଁ ଯେ କି କଟି ଯାଏସି ପାୱାର କନେକ୍ସନ୍। ଲାଇନ ପଲେଇ ଗଲା। ଅଧାବାଟିରେ ଲାଇନ ପଲେଇ ଗଲା। ଛି, ଇଆଡ଼େ ଏନ୍ତା ହେଲେ ନି କାମ ଦେ ବଲସୁଁ ଆର୍ ରଞ୍ଜୟ ଭାଇ ଆର୍ ମୁଇଁ କର ଶୋଇବା ଲାଗି ଘରକେ ପଲେଇ ଆସୁଁ। ଘରକେ ଆସିକରି ଦେଖସି ଯେ ମୋର୍ ଭଞ୍ଜା ଆର୍ ଭାଞ୍ଜି କର ଚାଟ୍ ଖୁଥିସତ୍, ହେଟା ବି ରାତିର୍ 12-1 ବଜାନେ। ତ ଗାଇଜ୍, ଆଜିର୍ ଭିଡିଓ ଏତ୍କି ଥିଲା, ଆଶା କରୁଛେଁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର, ଫଲୋ, ସବସ୍କ୍ରାଇବ୍ କରାଟା ନି ଭୁଲବେ। ଧନ୍ୟବାଦ, ଫେର୍ ଥରେ ମିଲମା ଗୋଟେ ନିମନି ଭ୍ଲଗରେ।